Revenge, revenge, revenge. I don't like it, but revenge likes me. I can't avoid. Guys, ଏନ୍ତା ରିଭେଞ୍ଜକେ ନେଇକରି ଗୁଟେ ଛୋଟିଆ ଷ୍ଟୋରିଟେ ଅଲରେଡି କ୍ରିଏଟ୍ ହୋଇ ଯାଇଛେ, କିନ୍ତୁ ସେ ଷ୍ଟୋରିଟା କେନ୍ସିନେ ବି ହାଇଲାଇଟ୍ ନି ହେଇ। ତ ମୋର୍ ଜରିଆନୁ ଇଟା ମୁଇଁ ଆପଣମାନକେ ଷ୍ଟୋରିଟା ସୁନାବାର୍ ଲାଗି ମୁଇଁ ପୁରା ବହୁତ, ମାନେ କାଁ କହେସନ୍ କି ଜୋସ୍ ପଲେଇ ଆସଲା ମତେ ଷ୍ଟୋରିଟା ସୁନାବାର୍ ଲାଗି। ଆଉ ଷ୍ଟୋରି ସୁନଲେ କିନି ଜରୁର ଆପଣମାନେ ଲୋଟପୋଟ ହେଇଯିବେ। କାଏଁଯେ କହିଲେ ଆକ୍ଚୁଆଲି ଷ୍ଟୋରିଟା ତ ରିଭେଞ୍ଜ ବାଲା ଷ୍ଟୋରି ହେ, କିନ୍ତୁ ଏନ୍ତା ବି ରିଭେଞ୍ଜ ହେ ଯେ କି ମାନେ ପୁରା ବଢ଼ିଆ ତରିକା ଥି ରିଭେଞ୍ଜ ନିଆଯିସି, ପୁରା ସୁଇଟ୍ ରିଭେଞ୍ଜ। ତ ତାର୍ ସେଥିର୍ ଲାଗି ମୁଇଁ ଟାଇଟଲରେ ରଖିଦେଇଛେଁ ତାର୍ ନାଁ ସୁଇଟ୍ ରିଭେଞ୍ଜ ବୋଲିକରି। ତ ଆସୁନ୍, ଭିଡିଓକେ ଆଗେ ବଢ଼ାମା, ମାନେ ଷ୍ଟୋରିକେ ଆଗେ ବଢ଼ାମା। ତ ଯିବାର ପହଲାନୁ ଭିଡିଓକେ ଲାଇକ୍ ଜରୁର କରବେ, ଆଉ ଚ୍ୟାନେଲକେ ଯିଏ ସବସ୍କ୍ରାଇବ୍ ନିହା କର, ସବସ୍କ୍ରାଇବ୍ ଜରୁର କରବେ ଗାଇସ୍। ସବସ୍କ୍ରାଇବ୍ କରବେ ହେଲେ କେନେ ଯେ ମତେ ଆହୁରି ଭିଡିଓ ବନାବାର ଲାଗି ମୋଟିଭେଟ୍, ମାନେ ମୁଇଁ ମୋଟିଭେଟ୍ ପାଇ ପାରବି। ତ ଆସୁନ୍ ଆଗେ ବଢ଼ମା, ଷ୍ଟେ ଟ୍ୟୁନ୍। ଗାଇସ୍, ଇଟା 10 ବର୍ଷର ତଲର କଥା ହେ, ମାନେ କି 2015 ତଲର କଥା ହେ, କିନ୍ତୁ ଆମର୍ ଭାରତର ହିଁ କଥା ହେ। ବର୍ କନିଆ ଦୁଇ ଜଣ ଏନ୍ତା ଝଗଡ଼ା ଲାଗସନ୍ ଯେ କି କଥାଟା ଡିଭୋର୍ସ ଯାକିର୍ ପହଞ୍ଚି ଯିସି, ମାନେ ତଲାକ୍ ନେବାର୍ ଯାକିର୍। ତ ଦୁଇ ଜଣ ଡିଭୋର୍ସ ଫାଇଲ୍ କରସନ୍ ଆଉ କୋର୍ଟରେ କେସ୍ ଲଢ଼ସନ୍। କେସ୍ ଲଢ଼ଲା ପରେ ମାନେ ଏତ୍କି ମାନେ ତାଙ୍କର୍ ଫାଇନାଲ୍ ହେସି ଯେ କି ଜଜ୍ ଆଜ୍ଞା କହେସନ୍ ଯେ କି ହଜବେଣ୍ଡକେ ଯେ ତୁଇ ମାନେ 25,000 ଟଙ୍କା ହର୍ ମାସେ ତାକେ ଏଲିମନି ଦେବୁ, ଭରଣ ପୋଷଣ କରବାର୍ ଲାଗି ତାକେ 25,000 ଟଙ୍କା ଦେବୁ। ତ ଠିକ୍ ଅଛେ, ହଜବେଣ୍ଡ, ମାନେ ତ ଏଖେନ୍ ତ ହଜବେଣ୍ଡ ନି ରହି ନା, ସେ ଏକ୍ସ ହଜବେଣ୍ଡ, ସେ ଏଗ୍ରି ହେଇଗଲା, ଠିକ୍ ଅଛେ। ତ ଏକ୍ସ ୱାଇଫ୍କେ 25,000 ଟଙ୍କା ଦେବାର୍ ଲାଗି ସେ ତାପରେ ଏଗ୍ରି ହେଇଗଲା। ତ ହେନ୍ତା ଠିକ୍ ଅଛେ, ଆପନା ଆପନା ଘର୍ ପଲାଲେ। ତ ମାସେ 2 ମାସ ହେନ୍ତା କରି 3 ମାସ ବିତିଗଲା, ପଇସା ବିଲକୁଲ ମାନେ ନି ଦେଲା। ତ ପଇସା ନି ଦେଲା ବେଲେ ଏକ୍ସ ୱାଇଫ୍ ତ ପୁରା ସେ ତାକେ ପଇସା ଦରକାର ଅଛେ, ସେ କାଣା କଲା ନା, ସେନେ କାମ ନି ବାଝଲା ବେଲେ, ମାନେ ସେନେ କେସ୍ ଜିତିଥିଲା ଯେ କାଁଟା ହେଲା, ସେ ଆଉ ଥରେ କେସ୍ କଲା, ଆଉ ସେ କେସ୍ ହାଇକୋର୍ଟ ନେ ଯାଇକରି କେସ୍କେ ପକାଲା। ତ ସେତେବେଲେ ସେ ଏକ୍ସ ହଜବେଣ୍ଡ ବି ଗଲା, ଏକ୍ସ ୱାଇଫ୍ ବି ଗଲା। ସେନେ ଜଜ୍ ଆଜ୍ଞା କହେଲେ ଏକ୍ସ ହଜବେଣ୍ଡକେ, "ନା ବୋ ବାବୁ, ତୁଇ କାଁ ଯେ ତାର୍ ପଇସାଟା ନି ଦେବା? ଯାହା ହେଲେ ବି କୋର୍ଟର ଫଇସଲା ହିସାବ ତେ ତାହାକେ 25,000 ଟଙ୍କା ଦେବାର କଥା, କିନ୍ତୁ ତୁଇ କାଁ ଯେ ତାହାକେ ନି ହାତୁ?" ତ ସେ କହେଲା, "ଆଜ୍ଞା, ମୋର୍ ଟିକେ ମାନ୍ଦା ଚଲୁଥିଲା ତ ବେଲେ ପଇସା ପତର୍ ନି ଦେ" ବୋଲିକରି ଏକ୍ସ ହଜବେଣ୍ଡ ଜଜ୍ ଆଜ୍ଞାକେ କହେଲା। ତ "ଆଜ୍ଞା, ମୁଇଁ ପଇସା ନେଇକରି ଆସିଛେଁ" କହେଲା। "ପଇସା ନେଇକରି ଆସିଛୁ?" ଜଜ୍ ଆଜ୍ଞା କହେଲେ, "ପଇସା ନେଇକରି ଆସିଛୁ?" "ହଁ ଆଜ୍ଞା, ନେଇକରି ଆସିଛେଁ।" ତ ଠିକ୍, ତ ଟୁଇଷ୍ଟ ଇନେ ଅଛେ ଗାଇସ୍, ଟୁଇଷ୍ଟ ଇନେ ଅଛେ, ଇ ପଇସା ଦେଲା ବେଲେ। ଆଚ୍ଛା। ତ ସେ ପଇସା ଦେଲା, ସେ ପଇସା ସେ ତାପନେ ବଣ୍ଡଲ କରିକରି ନି ଆନି, ସେ ତାପନେ ଯାହା ବି ଥିଲା ଦୁନିଆର ତାଙ୍କର ଏରିଆର ସବୁ ଏକ ଟଙ୍ଗି ଦୁଇ ଟଙ୍ଗି ଭାବୁଛନ୍। ତ ସେ ତାପନେ 25,000 ଟଙ୍କା ଆକ୍ଚୁଆଲ ତାକେ ଦେବାର ଥିଲା, କିନ୍ତୁ ସେ ଜଜ୍ ଆଜ୍ଞାକେ ପହଲାନୁ ମାଫି ମାଗି ପକେଇଥିଲା କି ଆଜ୍ଞା, ମୁଇଁ 25,000 ଜାଗା ଥି 24,600 ଟଙ୍କା ଆନିଛେଁ, ବଟ୍ ମୋର୍ ନେ ଟିକେ ହେତ୍କି ପଇସା ନି ଥେ ବୋଲିକରି, ମାନେ 400 ଟଙ୍କା ଆହୁରି ନି ହେଲା ବୋଲିକରି, ମୁଇଁ ଆର ମାସେ ଦେଇଦେବି, ମିଶେଇକରି 25,400 କରିକିରା ଦେଇଦେବି କହେଲା। ଜଜ୍ ଆଜ୍ଞା ହଁ, ଓକେ, ଠିକ୍ ଅଛେ କହେଲେ। ତ ମୋର୍ ସାମ୍ନାରେ ଦେ ତାଙ୍କୁ 24,600 ଟଙ୍କା ବୋଇଲେ, ଜାନୁଛ ତ, 24,600 ଟଙ୍କା ଏକ ଟଙ୍ଗି ଦୁଇ ଟଙ୍ଗି କରି ଦେଲା ବେଲେ କେତେ ଓଜନ ହେବା ଆଉ ଗନବାର୍ ଲାଗି କେତେ ଟାଇମ୍ ଲାଗ୍ବା। ତ ଏକ୍ସ ୱାଇଫ୍ ପୁରା ଭଡ଼କି ଗଲା, "ଆଜ୍ଞା, ଆଜ୍ଞା, ଏ ଦେଖୁନ୍, ମତେ ଇଟା ହଇରାଣ କରବାର୍ ଲାଗି ଗୁଟେ ନୂଆ ତରିକା ଇଟା ଇଏ କରିଛନ୍" କହେଲା ବେଲେ, "ଏ ବାବୁ, ନା ବାବୁ, କାଁଜେ ଏନ୍ତା କରୁଛୁ?" କହେଲା ବେଲକେ ଏକ୍ସ ହଜବେଣ୍ଡ କାଣା କହେଲା, "ଆଜ୍ଞା, ମୁଇଁ ତ ଆକ୍ଚୁଆଲ ମୋର୍ ନେ ଇ ବାଗିର୍ ପଇସା ଥିଲା, ତ ମୁଇଁ କାଣା କରବି? ଯେନ୍ ପଇସା ଥିଲା, ସେ ପଇସା ଆନିକରି ଦେଲି। ଆଉ ଇଟା ତ କେନ୍ସି କାନୁନରେ ବି ଲେଖା ନିନ ଆଜ୍ଞା, ଯେ କି ଏନ୍ତା ପଇସା, ମାନେ ପଇସାକେ ଏନ୍ତା ଇ ଟାଇପ୍ର ଦେବେ ବୋଲିକରି। ମୋର୍ ନେ ଯେନ୍ ପଇସା ଥିଲା, ଯେନ୍ଟା ତ ଚଲୁଛେ, ଯେନ୍ଟା ତ ଆମର୍ ଭାରତରେ ଚଲୁଛେ, ସେ ପଇସା ହିଁ ମୁଇଁ ଆନିକରି ଦେଇଛେଁ। ଯଦି ନି ନେବେ ହେଲେ ମୁଇଁ ଧରି ପଲାବି" କହେଲା ବେଲେ ପଛେ କାଁ କରବା, ତାର୍ ଏକ୍ସ ୱାଇଫ୍ ନେଇକରି ଗଲା ଆଉ। ତ ଷ୍ଟୋରିଟା ଏତ୍କି ନ ଯାକିର୍ ଥିଲା ଗାଇସ୍। ଆଉ ଟୁଇଷ୍ଟ ତ ଶୁନଲେ, ମାନେ ସେ ତାପନେ ତାର୍ କନିଆକେ ଇଏ କରବାର୍ ଲାଗି, ଟିକେ ଇରିଟେଟ୍ କରବାର୍ ଲାଗି, ମାନେ ରିଭେଞ୍ଜ ନେବାର୍ ଲାଗି ସେ ତାପନେ ଗୁଟେ ଅଲଗା ତରିକା ନେଲା। ନେଲେ ସେ ଚାହିଁଥିଲେ ଦେଇ ପାରିଥିତା ବଣ୍ଡଲ ବଣ୍ଡଲ କରି, ମାନେ ଗୁଟେ ବଣ୍ଡଲ ଥି ହିଁ 25,000 ଦେଇକରି ନିପଟେଇ ଦେଇଥିତା, କିନ୍ତୁ ଟିକେ ଯାହା ହେଲେ ବି ରିଭେଞ୍ଜ ତ ନେବାର୍ ଅଛେ ନା, ଡିଭୋର୍ସ ତ ହୋଇଯାଇଛେ, ରିଭେଞ୍ଜ ନେବାର୍ ଅଛେ। ସେ ତାପନେ 1 ଟଙ୍ଗି 2 ଟଙ୍ଗି ଦେଇକରି ଓଜନ ବାଲା ପଇସା ଦେଇଦେଲା, ଯା 25,000 ଟଙ୍କା ବହୁଥା କହେଲା। ତ ମୋର୍ କଥନୀ ଗାଇସ୍, ମୋର୍ କଥନୀ ତ ସରିଗଲା, କିନ୍ତୁ ଯେବେ ବି ଯେନେ ବି ଯେନ୍ ସିଚୁଏସନରେ ଯାହାକେ ରିଭେଞ୍ଜ ନେବାର ଅଛେ କି ନି, କେବେ ବି ଏନ୍ତା ସେ ବାଗି ରିଭେଞ୍ଜ ନି ନେବେ କି ସାମନା ବାଲାକେ ହାନି, ମାନେ ସାମନା ବାଲାର କ୍ଷତି ହେବା ଆଉ ନିଜର ବି କ୍ଷତି ହେବା। ହେନ୍ତା ନି ରିଭେଞ୍ଜ ନେବେ, ଇ ବାଗି ସୁଇଟ୍ ରିଭେଞ୍ଜ ନେବେ ନା, ସେ ବି ଦେଖିକିରି ଜଲି ଯାଉଥିବା, ତମେ ବି ଦେଖିକିରି ଟିକେ ମୁସ୍କୁରେଇ ଦଉଥିବ, ହସି ଦଉଥିବ। ଏନ୍ତା ହିଁ ତ ରିଭେଞ୍ଜ ନିଆ ହେସି ଗାଇସ୍। ତ ଆଶା କରୁଛେଁ ଇ ଭିଡ଼ିଓ ଆପଣମାନକେ ଟିକେ ତ କମ୍ ସେ କମ୍ ହସେଇ ପାରିଥିବା। ଏତ୍କି ଟିକେ ଜାକିରି ହସାଲେ ବି ମତେ କାଁ କହେସନ୍ କି 100 ଗୁଣା ହସାଲା ସାଙ୍ଗେ ସମାନ ହେ। ଆଚ୍ଛା। କାଁଜେ କହିଲେ ଟିକେ ତ ହସେଇ ପାରୁଛେଁ, କାଁଜେ କନ୍ଦାବାର ଅପେକ୍ଷା ହସବାରଟା ହିଁ ମୁଇଁ ଚାହେଁସି। କାଁଜେ କହିଲେ ହସି ଖୁସି କରି ଜିନ୍ଦଗି ଜିଇବାରେ। ତ ଗାଇସ୍, ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରିକି ଜରୁର ବତାବେ, ଆଉ ଲାଇକ୍ ତ କରିଦେବେ ଗା, କାଁଜେ କହିଲେ ତମେ ଭିଡ଼ିଓକେ ଦେଖସନ୍ ଆଉ ଲାଇକ୍ ନି କର, ତ ଲାଇକ୍ କରିଦେବେ। ଆଉ ଯିଏ ବି ନୂଆ କରିକିରି ମୋର୍ ଭିଡ଼ିଓ ଦେଖୁଛନ୍ କି ନି, ପ୍ଲିଜ୍ ସବସ୍କ୍ରାଇବ୍ କରିକିରି ଯିବେ। ସବସ୍କ୍ରାଇବ୍ କରବେ ହେଲେ କେନେ ଯେ ଆହୁରି ଭିଡ଼ିଓ ବନାବାର୍ ଲାଗି ମତେ ଉତ୍ସାହ ହେବା, ଆହୁରି ମାନେ ମୋର୍ ମନଟା, ମାନେ ମୋର୍ ମନ ଲାଗ୍ବା ଯେ କି ଭିଡ଼ିଓ ବନାବାର୍ ଲାଗି। ଆଉ ସବସ୍କ୍ରାଇବ୍ ନି କରବେ ବେଲେ ଆଉ ବଡ଼ା କାନ୍ଦ ଲାଗ୍ସି। ତ ଆଶା କରୁଛେ ଆପଣମାନେ ଭଲସେ ଥିବେ। ତ ଇଟା ବି ଆପଣମାନଙ୍କର ଫ୍ରେଣ୍ଡ ସର୍କଲରେ ସେୟାର ଜରୁର କରବେ। କାଁଜେ କହିଲେ ଆପଣମାନେ ଖାଲି ଏକଲା ଭିଡ଼ିଓ ଦେଖବେ କେଁ, ବାକି ମାନକେ ବି ଦେଖାବେ, ହେଲେ କେନେ ଜାନବେ ଯେ ତ କେତେ ହସି ମଜାକ ଭରି ରହିଛେ ଏଇ ଭିଡ଼ିଓରେ। ତ ଠିକ୍ ଅଛେ, ଜୟ ମା ସମଲେଇ, ଜୟ ହିନ୍ଦ, ବନ୍ଦେ ମାତରମ୍।